Hello guys, good morning, welcome to my new vlog. ଇଟା ଅଛେ ମୁଇଁ ଟ୍ରେନ୍ ନ ବେଙ୍ଗଲୋର ଯାଉଛେଁ। ତ ଇଟା ବ୍ରଶ୍ କରବାର୍ ଲାଗି ବ୍ରଶ୍ ବାହାର୍ କରିଛେଁ ମୁଇଁ। ଆଉ ଇଟା ଦେଖି ପାରୁଥିବେ କେନ୍ତା କୁହୁଡ଼ି ଢାକିଛେ, 8-9 ବାଜି ଗଲାନ, ଫିର୍ ବି କୁହୁଡ଼ି ଢାକିଛେ। ଇନେ ଦେଖି ପାରୁଥିବେ, ଦେଖ କେନ୍ତା ଦିଶଛେ ନଜାରା। ତ ମୁଇଁ ଯେନ୍ ଟ୍ରେନ୍ ନ ବସିଛେଁ, ସେ ଟ୍ରେନ୍ଟା ରାତିର୍ 3, 3:30 ବଜେ ପହଞ୍ଚିବା। ତ ସେତେବେଲେ ତକ୍ ଆମକୁ ୱେଟ୍ କରବାର୍ ଲାଗି ପଡ଼ବା। ବସି ବସି ପୁରା କେନ୍ତା ଗୁଟେ ଲାଗିଗଲାନ। ନି କହନ, ଟ୍ରେନ୍ ତି ବସଲେ ଯେନ୍ତା ଲାଗ୍ସି ଯେ। ତ ଇହାଦେ ହେଇଛେ ଦିନର୍ 12। ତ ମତେ ପୁରା ବହୁତଟେ ବୋର୍ ଲାଗଲାନ। ତ ଭାବନି ଆଉ ଗୁଟେ କ୍ଲିପ୍ ବନେଇ ପକାସିଁ ବୋଲିକରି। ବହୁତଟେ ପୁରା ଖରା ହଉଥିଲା ଆଉ ଥଣ୍ଡା ବି ଲାଗୁଥିଲା। ତ ହେଥିର୍ ଲାଗି ମୁଇଁ ଜ୍ୟାକେଟ୍ ପିନ୍ଧିଛେଁ ତାଲି। ତ ଇନେ ବହୁତଟେ ଲଢ଼ା କିଟରା ହଉଥିଲେ। ଆଉ ଇନେ ମୋର୍ ପାଖେ, ସିଟ୍ ପାଖେ ମୋର୍ ସାଙ୍ଗ ଦୁଇଟା ଆସିଥିଲେ। ସାଙ୍ଗ ମାନେ ଟ୍ରେନ୍ ନ ଏକା ସାଙ୍ଗ ବନିଥିଲେ। ତ ଦେଖି ପାରୁଥିବେ ପାହାଡ଼ କେନ୍ତା ନଜାରା ଦିଶଛେ, ବହୁତ ସୁନ୍ଦର ଦିଶଛେ, ଦେଖି ପାରୁଥିବେ। ତ ଇ ପାଖେ ବସିଛନ୍ ସେ ମୋର୍ ସାଙ୍ଗ ଦୁଇଟା, ଟ୍ରେନ୍ ତି ଏକା ସାଙ୍ଗ ହେଇଥିନୁ, ଚିହ୍ନାର୍ ଜନର୍, ଆମର୍ ଓଡ଼ିଆ ବୋଲିକରି ସାଙ୍ଗ ହେଇଗନୁ। ତ ସେମାନେ ଯିବାର୍ ଥିଲା ବିଜୟୱାଡ଼ା, ଆଉ ମୁଇଁ ଯିବାର୍ ଥିଲା ବେଙ୍ଗଲୋର। ତ ଇନେ ଦେଖି ପାରୁଥିବେ ଆପଣମାନେ, ଗୁଟେ ନନୀ ଗୁଟେ ଆସିଛେ, ସେ ଯେନ୍ ରିଙ୍ଗ ଧରିକରି ଆଇଛେ, ଆଉ ସିଆଡ଼େ ତାର୍ ମା ନା ତାର୍ ଦିଦି ସେ ଢୋଲ୍ ବଜୁଛେ। ତ ଇଆଡ଼େ ସେ ଯାଦୁ ଦେଖେଇକରି ପଇସା ମାଗୁଛନ୍। ତ ଏନ୍ତା ବି ଲୋକମାନେ ଥିସନ୍। ତ ଇଟା ଦେଖି ପାରୁଥିବେ, ଇଟା ରାଜମୁଣ୍ଡ୍ରି ପାଖ୍କେ ଆଇଛୁଁ। ତ ଇଟା ଦେଖି ପାରୁଥିବେ, ବହୁତଟେ ପାଣି ଅଛେ, ଆଉ ଡାଲୁଆ ଚାଷ୍, ଯେନ୍ଟା କି ଆମର୍ ସମ୍ବଲପୁରୀ ଭାଷାରେ କହେସୁଁ ଡାଲୁଆ ଚାଷ୍, ଇଟା କରାହେଇଛେ। ଇଆଡ଼େ ବହୁତଟେ ପାଏନ୍ ଅଛେ, ଦେଖ ଦୂର୍ ଦୂର୍ ତକ୍ ପାଏନ୍ ଅଛେ ପୁରା। ଆଉ ଇନେ ମୋର୍ ସାଙ୍ଗ ଗୁଟେ ଇଟା ବସିଛନ୍ ଆଉ ବୋର୍ ହେଇଯାଉଛନ୍। ତ ଇଟା ଚାଏ ବାଲା ଆଇଛେ, ଚାଏ ବିକି। ତ ଟ୍ରେନ୍ଟା ଅଟକିଛେ ଇନ। ଟ୍ରେନ୍ଟା ଅଟକି ଦେଲେ ପୁରା ଆଉ ବହୁତଟେ ଖରାପ୍ ଲାଗିଯାସି ଟ୍ରେନ୍ ନ ବସିଥିବ ବେଲେ। ତ ଇଟା ହଉଛେ ବସ୍ର ଭିଡ଼ିଓ। ତ ଇଟା ମୋର୍ ଦାଦା ନେଇ ଆସିଥିଲେ, ତ ମୁଇଁ ଉତରିବାରଟା ସୁଟିଂ କରି ନି ପାରିନୁ। ଇ ପାଖେ ବସିଛନ୍ ମୋର୍ ଦାଦା, ଥଣ୍ଡା ବହୁତଟେ ଲାଗୁଥିଲା। ବସ୍ରୁ ଯିବାର ଥିଲା ଆମକୁ ବହୁତ ଦୂର୍, ଆଉ ଗୁଟେ ବସ୍ ଷ୍ଟେସନ୍କେ, ଆଉ ସେନୁ ବସ୍ରେ ବସିକରି ଆଉ ଗୁଟେ ଅଟୋରେ ଯିବାର ଥିଲା ଆମକୁ। ତ ଇଟା ରାତିର୍ 4 ବାଜି ଯାଇଥିଲାନ, ଆମେ ଉତରୁନ୍ ଉତରୁନ୍ 4 ବାଜି ଯାଇଥିଲାନ। ମୋର୍ ଦାଦା ଆସିକରି ମତେ ପିକଅପ୍ କରୁନ୍ କରୁନ୍ 4 ବାଜି ଯାଇଥିଲାନ। ତ ଇଟା ଆମେ ସକାଲ ସକାଲ 6:30 ତକ୍ କି ଆମେ ବସ୍ ଷ୍ଟେସନ୍ ନ ଉତରି ଯାଇଥିଲୁନ ଇଟା। ତ ଇଟା ଦେଖି ପାରୁଥିବେ ସେ କାନାଡ଼ା ମାନେ କି ଦାଦା ମାନେ ଯେନ ରହେସନ୍ ସେନର୍ ଏରିଆର ଇଟା ନଜାରା। ତ ଦେଖି ପାରୁଥିବେ ଇଟା ସକାଲ ସକାଲ ଦୁକାନ ମାନେ, ଛୋଟ ଛୋଟ ଦୁକାନ ମାନେ ଖୋଲିଛନ୍, ଆଉ ଇଟା ଚାଏ ଦୁକାନ ଗୁଟେ ବି ଖୋଲା ହେଇଛେ। ତ ଆମର୍ ଦେଶର୍ ସାଇଡ୍ ଭଲିଆ ଏକା ଅଛେ ନ, ଆଉ କେତେ ଲୋକ୍ ଇଟା ଦୁକାନ ମାନେ ଖୋଲୁଛନ୍। ଦେଖି ପାରୁଥିବେ ଇଟା ଗାଁର ଲୋକ୍ ମାନେ ଇଟା ଇଆଡ଼େ ସିଆଡ଼େ, ଆଉ ଇଆଡ଼େ ଦେଖ ଅଙ୍ଗାର ଜଲେଇ କରି ତାପୁଛନ୍। ତ ମୁଇଁ ଯେନ୍ ଦିନ ଯାଇଥିଲି ସେ ଦିନ ସଂକ୍ରାନ୍ତି ଥିଲା। ତ ଇଟା ଦେଖି ପାରୁଥିବେ କାନାଡ଼ା ମାନେ କେନ୍ତା କରି ସଂକ୍ରାନ୍ତି ମାନୁଛନ୍। ଇନ ଦେଖି ପାରୁଥିବେ ସକାଲ ସକାଲ ସମସ୍ତେ ଗାଧି କରି ମନ୍ଦିର୍କେ ପୂଜା କରି ଆସିଥିଲେ ସମସ୍ତେ, ଜେଣ୍ଟସ୍ ଆଉ ଲେଡ଼ିଜ୍। ତ ଇ ଜାଗାନ ମୋର୍ ଦାଦା ଖାଡ଼ା ହେଇଛନ୍ ଆଉ ଅଟୋ ବାଲାକେ ଫୋନ୍ କରିଛନ୍ ତାକର୍ ନିକେ ଯିବାର୍ ଲାଗି। ପ୍ରାୟ 2 କିଲୋମିଟର ପଡ଼୍ସି ତାକର୍ ଜାଗାକେ ଯିବାର୍ ଲାଗି। ତ ଅଟୋ ବାଲାଟା ଆସିଯାଇଥିଲାନ, ଆଉ ମୋର୍ ଦାଦା ଆରୁ ମୁଇଁ କରି ଇଟା ଅଟୋରେ ବସିକରି ଯାଉଛୁଁ ତାକର୍ ଠାନ୍କେ ଯିବାର୍ ଲାଗି। 2 କିଲୋମିଟର ଯା ପଡ଼ି ଆସି। ତ ଏନେ ଅଙ୍କଲ୍ ଗୁଟେ ଆସିଥିଲେ ଅଟୋ ଧରିକରି। ତ ଯେବେ ବି ଗଲେ ଇ ଅଙ୍କଲ୍କେ ଏକା ଅଟୋକେ ଫୋନ୍ କରସନ୍ ଆଉ ଯାଏସନ୍ ତାକର୍ ଯେନ୍ଠାନେ ରହେସନ୍ ସେଠାନ୍କେ। ତ ଇଟା ବାଟେ ହୋଟେଲଟା ପଡ଼ଲା। ତ ମୋର୍ ଦାଦା କିଛି କିଛି ଖାଇବାଟା କିଣବାର୍ ଲାଗି ହୋଟେଲକେ ଯାଇଥିଲେ। ଘରେ ବାବୁ ଆଉ ନନୀ ମାନେ ଥିସନ୍, ଛୋଟ ଛୋଟ ଛୁଆମାନେ। ତ ହେଥିର୍ ଲାଗି କିଛି କିଛି ଖାଇବାଟା କିଣବାର୍ ଲାଗି ଏ ହୋଟେଲକେ ଯାଇଥିଲେ। ଇଟା ଆଉ ଥରେ ଅଟୋ ବସ୍ନୁ ଇଟା ତାକର୍ ଜାଗାକେ ଯାଉଛୁଁ। ତ ଭିଡିଓ ନ ବନେଇ ରହୁନ୍, ଆଗକେ ବହୁତଟେ ମଜା ଅଛେ, ଭିଡିଓ ଦେଖବେ। आ जाओ, आ जाओ। ଯା ନା, ହେନ୍ତା ଯା, ତୋର୍ ବୋଉ। ତ ଇଟା ମୁଇଁ ଯାଉଛେଁ ତାକର୍ ଇଟ୍ ଭାଟିକେ। ମୋର୍ ଦାଦା ମାନେ ଇଟ୍ ପିଟସନ୍ ଇନ। ତ ଇନେ ଛୁଆମାନେ ଅଛନ୍, ଦେଖୁଥିବେ। ଭିଡିଓକେ ଦେଖୁନ୍, କେନ୍ତା ନର୍ଦ୍ଧି ଆସବେ ଯେ। Hello. Good morning. How are you? ଭଲେ ଥା, ଭଲେ ଥା। ମୋବାଇଲ ଦିଅ। ହଁ? ଆସ, ଆସ। ଗୁଡ଼ିଘାଟ। ଚୋରକେ ଦେଖ, ଚୋରକେ, ତାର 90 ଚୁରେ ଯାଉଛେ। ସେଇ କ୍ଷେତ। କିରେ? ଶୋଇଛି ତାହେଲେ କାଏଁ? ହଁ। ରେତ, ବ୍ରସ୍ ରେତ। ରେତ ବ୍ରସ୍। ନାଇଁ, ନାଇଁ, ଇ ହାତେ। ହଁ, ଇ ହାତେ ରେ। ଡେବ୍ରିଆ। ଡେବ୍ରିଆ। ଇ ହାତେ। ହେ ହାତକେ କେନ୍ତା କରୁଛେ ଦେଖୁଛି। ହାଏ ଦୋସ୍ତୋ। ହାଏ କାକା। ଘରେ ହଁ। ମାସେ 2 ମାସ ଲାଗେ କାଁ? ମାସେ 2 ମାସ ଲାଗେ କାଁ? କେନ୍ଟା ଇଟା? ଚିକନ। ନାଚି ଦେଖ ଟିକେ, କିରିଶ। ଏନ୍ତା ଫେନ୍ସିଂ କରିକରି ପିଟବାର୍ ପଡ଼୍ସି। ଡେକ୍ ବାଜଲେ ସେ ନାଚବା। ବାସନ ଗାଜୁଛନ୍। କେନ୍ତା ଠାଁ। କେତେ ବାଜଲାନ ଠିକ୍? 35। ବାସ୍। ସୁଟିଂ କରୁଛେ ମୋର୍ କାକା, ହେଁ? ସୁଟିଂ। ସୁଟିଂ କର, କାହିଁ ଯିବ? ସୁଟିଂ କର, ସୁଟିଂ କର। ନି କରବାର ଗୋ, ଡିଜେ ନେ, ପୁଅ ଦୁସୁଛେ।